କେନ୍ଟା? ତମକୁ ତ ନୁନୁ ନେଇ ପାଇନୁ, ତମେ କାହିଁ କାହିଁ ବୁଲୁଛ, ଆରୁ କାଁ କରମା? ଆସ ବୋ, ବସି ବୁସା ଆସ ଏମିତି। ଠିକ୍ ଅଛେ। ଟାଇମ୍ ତ ନି ହେବାର୍ ଡଗର୍ ଲାଗୁଛେ ବୋ, ଯୁ ଆରୁ ବୁରା ବୁରା ଖାଇ ଖୁଆ କରି ଆଏମା। क्या बोला तूने? ହଏ ବୋ, ସେ ମୁଗଡୁଲି ଠାନକେ, ସେ ଖଲିଆର ଠାନକେ ନି ଯାଏତା, ହେନେ ନି ଦେଖବାର୍ ତମେ ବେଡ଼ା ମାନେ? ଯୁଁ ତ ନା ବା ବୁରା ଖାଇ। ଚାଲ ଯିମା। अभी मजा आएगा ना भिड़ू। କାହିଁ ଯୁଉଛ ବୋ ପିଲେ? ବୁରୋ ଖାଇ ଯୁଉଛୁଁ ବୋ, ଯିବୁ କେଁ? ବୁରୋ ଖାଇ ଯୁଉଛ କାଁ ବୋ? କେନ୍ କିଟା ଯୁଉଛ? ଇଟା ଆମେ ସେ ଖଲିଆ ନି ଅଛେ କେଁ, ହଁ। ମୁଗଡୁଲି, ତାର ଆର ଗୁଟେ ବୁରୋ ଗଛଟେ ଅଛେ, ହେନକେ ଯୁଉଛୁଁ। ହେନେ ତ ବୁଘିଆ ଦେବତା ବାହାରିସି କାଁ ସେ ରେ? ଦିନ ବେଲା ବି ତୁଇ ଡରିଛୁ ରେ? क्या बोला तूने? ଯିବୁ ବେଲେ ଚାଲ୍, ନା ହେଲେ ଆମେ ପଲଉଛୁଁ। ତୁଇ ଥା। ସବେ ତ ଯାଉଛନ୍ ବା, ମୁଇଁ ହେଲେ ଗଲେ କାଁ ଭାଇ, ଅଟକ ରେ ଯିମି। ଆର୍ କେତେ ଦୂର ଅଛେ ରେ ବୁରୋ ଗଛ? ଆରେ ବୋ ଭାଇ, ଏଟା ପାଖକେ ଆସନା ନ, ଚାଲ। କେନ୍ ନାରୀ କିରି ନଉଛୁ ରେ? ତୁମର ଲାଗି NH road ବନେଇଦେମି କେଁ? ଯେ ଚାଲବ। ହଁ? ଚାଲ, ଇ ଆରି ଖିରି ଚାଲ। ଇଟା ଯେ ବୁରୋ ଗଛ ବୋ, ପହଞ୍ଚି ନା ଯେ। ଝାର ତାନେ ବୋ ବୁରୋ ଖାଏମା। ଯ ହେ ବାଡ଼ି ଆନ ବୋ, ହେ ବାଡ଼ି ଆନ, ଝାରମା ବୁରୋ। ମୋର୍ ମୁଣ୍ଡେ ମୁଣ୍ଡେ ବାଜି। କାଟ। ବେଟା, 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 ଦୁଇ ଚାରିଟା ପଇସା ଖାଏମା। क्या बोला तूने? ଆରେ, ଆରେ, ମାରମି, ମତେ ପାଗଲ କଲ ମାରମି। ସବୁ ପୋଡ଼ି। ଏ, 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 ସବେ ତ ଗୁଟେ ନେ ଖାମା, କାଁ ହେଲା ଏନ୍ତା ହଉଛେ? ପୁରା ତ ପେଟି ସାର୍ ନା, ଚାଲ। କେନେ ଗୁଟେ ବସିକରି ଖାମା, ଚାଲ। ଚାଲ, ଇଆଡ଼େ ଚାଲ, ଇ ସାଇଡ୍ ନେ। ଚାଲ। ଇନ ବୋ ମାରେ। ଚାଲ, ଚାଲ, ବସୁ, ଇନ ବସୁନ। ଚାଲ। ଫାଡ଼ ରେ, ବୁରୋ, ବୁରୋ ଜଲଦି। ମୋର୍ ବୁରୋଟେ ପଡଲାନୁ। ଏ, ଏ, ଭଲ୍ କରି ଭିଜି ଯାଇଛେ ରେ। କଞ୍ଚା ହେଇଯାଇଛେ ବୁରୋ। ଏ, ଧୀରେ ଧୀରେ କର, ପଡିଯିବା। ପଡିଯିବା। ଏଇନା ଗାମଛାଟେ ପାର ରେ, ବୁରୋ ରଖମା। ଟୁ this man କରିଦେଇଛନ୍ ଏମାନେ। ଗାମଛାଟେ ପାର। ସୁକାଟା ହେଲେ ସେ ଗୋଟେ କଞ୍ଚାଟା କିନି ହେଥିର୍ ଲାଗି। ଏ, ହେଥିର୍ ଲାଗି ବୋ। ଇ ବୁରୋ ଏଇନା ରଖ ବୋ, ଖାମା। ନୁନ୍ ମିର୍ଚା ଦେଖୁଛି ରେ, ସ୍ପେସିଆଲଟା। ए, रहा नहीं जाता। ଏ, ଏ, କଲା ରଖ। ଗିଜଳ ଯିବା। क्या बोला तूने? ତାର ବିହା ବି କିଛି ନା ବୋ। बात तो सही है। ଦେଖିଲୁ କାଁ? କାଣା ରେ? ନି ଦେଖି। କାଣା? କାଣା ଗୋଟେ ଦେଖଲା ଏନ୍ତା ଲାଗଲା ଭାଇ। ହେ ବୋ, ଠକୁଛୁ। କାଣା ଗୋଟେ ଦେଖଲା ଏନ୍ତା ଲାଗଲା। ନାଇଁ ସେ ବୋ, କିଛି ନାଇଁ ହେଇଥିବା। ସତେ? ଏ ପତିଆ ଅଛେ ବୋ, କିଛି ନାଇଁ ସେ। ମତେ କାଣା ଗୋଟେ ଦେଖଲା ଏନ୍ତା ଲାଗଲା ଭାଇ। ହେନ୍ତା। ମୁଇଁ ଆର୍ ନାଇଁ ଖାନା ବୋଲୁଛି, ବୋ, ବୋ, ତୁମେ ଖା। କାଁ ହେଲା ରେ, କାଁ ହେଲା ରେ, କାଁ ହେଲା ରେ? ଏ, କାଁ ହେଲା? କାଁ ହେଲା ରେ? ହେଟାକେ ତ କହୁଥିନି ବୋ ଭାଇ, ଯେ ନି ଆନୁ, ଦେଖଲୁ କେନ୍ତା ଡର ହେ ପଲାଲା। ବାକି ଗୁଟେ ହେଟା। କେନ୍ଟା ବୋ? ହେଟା, ହେଟା ଦେଖ, ଦେଖ, ଦେଖ। ହେଟା ଦେଖ, ଦେଖ, ଦେଖ। ଟୁକେଲ୍ ଗୁଟେ ଭଲିଆ ଏନ୍ତା ଲାଗୁଛେ, ଦେଖ ତ ରେ। बात तो सही है। ଇ ବା, କାହିଁ ଗଲା ରେ? ହେଁ? ହେଟା ତ ଥିଲା, କେନ୍ ଆଡ଼େ କାଁ ହେଲା ରେ? ହେ, କାଁ ହେଲା ବିବେ? ଏ ରେ, ତୁଇ ଡରେଇ ଦେଲୁ ଯେ ହିଟି ପଡନି ନ। ମତେ ନାଇଁ ଚିହ୍ନି କେଁ? ତୁଇ କାହାର ଏରିଆକେ ଆଇଛୁ ନାଇଁ ଜାନି? ତୋର୍ ଏରିଆ? କେନ୍ଟା ତୋର୍ ଏରିଆ? ଯା ତ ପର୍ଚା ଦେଖାବୁ। ହେଁ? ତୋର୍ ଏରିଆ ବୋଲୁଛୁ, ହେଁ? ତୁଇ ମତେ ନି ଜାନି? ମୁଇଁ ବଘିଆ ଦେବତା, ଇ ଗଛ୍ ସବୁ ମୋରଟା। ବଘିଆ ଦେବତା କାଁ କରସି ରେ? କାଁ କରସି ଦେଖବୁ? କାଁ କରସି ଦେଖବୁ, ଗଛକେ ଚଘସେ। ଗଛକେ ଚଘସୁ? ଚଘ ତ ଦେଖମି, କେନ୍ତା ଗଛକେ ଚଘସୁ ଯେ। ଦେଖ ସେ। ଦେଖ ସେ, ଦେଖ। ଦେଖଲୁ କି ନି, ବଘୁଆ ଦେବତା କେନ୍ତା ପଲାଲା ଯେ, ହାଁ? ଆର୍ ଡରବୁ ନି, ଭୂତ ଭୂତ କିଛି ନାଇଁ ନ, ହାଁ? ଯା ତ ହେଲାନ, ଯୋ ଗାଧି ଗୁଧା ପଲାମା ନ। ଚାଲ, ଚାଲ, ଯିମା, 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 ବନେ ଟାଇମ୍ ହେଇଗଲାନ।